କାଁ ହେଲା ବୋ ଭାଇ, ଏତେ ମନ ଦୁଃଖ ନେ ଅଛୁ? କିଏ ଧୋକା ଧୋକି ଦେଲା କେଁ? ନାଇଁ ରେ ଭାଇ, ଗାଡ଼ି ତି ଝାଡ଼ା ଆଇଲେ ମକେ ଝାଡ଼ା ନାଇଁ ଲାଗଲା। ଇଟା ମତେ ବହୁତ ବାଧୁଛେ। ତେଲ ପୁଡ଼ି କରି ଝାଡ଼ା ଆଇବ, ଝାଡ଼ା ନାଇଁ ଲାଗେ, କେନ୍ତା ନାଇଁ ବାଧବା? ଛି, ତୋକେ ଏତ୍କି ବାଧୁଛେ? ହଁ, କାଲି ତୋକେ ସେ ବାସନ୍ତୀ ଆମ୍ ଗଛ ଡାକିଥିଲା, ନାଇଁ ଗଲା ତ କେନ୍ତା ବାଧଲା? ଭାଇ, ବାସି ରେ ଭାଇ ସବକେ। 2 ଦିନ ଲାଇଟ୍ ନାଇଁ, କିଛି ନାଇଁ, ଖାଲି ଛୋଟ ଛୋଟ ଲାଇଟ୍ ଦଉଛେ ଆର୍ କାଟି ଦଉଛେ। ତାର ଦେଖସି ତ, କେନ୍ତା ଲାଇଟ୍ ଦେବାର ନାଇଁ, ଖାଲି ଲାଇଟ୍ କଟବାର ଜିନିଷ, ଖାଲି ପଇସା ନେଇ ଯାଉଛେ ଖାଲି, ଆର୍ କିଛି ନାଇଁ। କେନ୍ତା କରବ ଇଟା? ଖାଲି କାଣା କରବ, ରହ ଭେଟସି ତାର। ଜେରା କୁଲିଆ ଲେଖେ କେନ୍ତା ଭୁକତେ ଲଉଛୁ? ନାଇଁ ଭୁକମି କେ ବୋ? ଲାଇଟ୍ ଛନେ 2-4 ଘଣ୍ଟା ଘଣ୍ଟା ଲାଇଟ୍ କାଟି ଦଉଛେ। ମାସ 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 ପଇସା ବାନ୍ଧୁଛୁ ଆମେ। ମତେ କାଁ ଧମକୁଛୁ? ଟକ୍ଚର କେ ଯାଇଛୁ କି ନି ବେଡ଼ା? ଦେଖବୁ। କାଇଁ ସେ ଯାଇଥିଲି ଏଟା? ଦେଖୁଛୁ, ଚାର୍ଜ କରି ଯାଉଛେ। ଲାଇଟ୍ ନାଇଁ ନେବ? ଲାଇଟ୍ ନାଇଁ ନେବନ୍ ତ। ଏକ୍ଚୁଆଲି ମା ହୋ ଭାଇ, 2 ଦିନ ଖାଇବା କେ ନାଇଁ ମିଲେ ଚଲି ଯିବା। ଲାଇନ୍ 1 ଘଣ୍ଟା ନାଇଁ ଆସଲା, ଇ ଘରଟା ସେ ଘରକେ, ତା ଘର ଲୋକ ଆମର କେ, ଇ ଗାଁର ଲୋକ ସେ ଗାଁ କେ। ବଡ଼ା ମୁସ୍କିଲ, ବିରକ୍ତ ଲାଗ୍ସି ହୋ ମା ଆମକେ ବି। ଚାଲ ଭାଇ, ଯା ଚାର୍ଜ କରି ଯା, ତୁଇ ଆର୍ କାଁ। ହଉ, ଠିକ୍। ଲାଇନ୍ ଗୁଟେ ନାଇଁ ଥିଲେ ମନା ହନୁ ସାଙ୍ଗେ ସମାନ, ବୁଝଲୁ କା? ଟାଇମ୍ ପାସ୍ ନାଇଁ ମା। ଠିକ୍ ଅଛେ ରେ ଭାଇ, ଚାଲ ତୁଇ ବି, ମୁଇଁ ବି ଚାର୍ଜ କର, ଚାର୍ଜ ଟିକେ ବ୍ୟବସ୍ଥା କର, ଚାର୍ଜ କର। କାଁ ଘରକେ ଚାର୍ଜ କରି ଯିମି ଯେ ଆମ ପରା ତି ଲାଇନ୍ ନାଇଁ ଥିବା। ସେ ଶାନ୍ତି ଘରକେ ଟିକେ ଯାଇସି, ଟିକେ ଚାର୍ଜ ଟିକେ କରମି, ମୋବାଇଲ ବି ଚାର୍ଜ ହେବା ମତେ ବି। ଟିକେ ମୁଇଁ ଯାଇସି ଆଉ ଚାର୍ଜ ଟିକେ କରମି। ଧାନ୍ ଗଛ୍ କେତେ ସୁନ୍ଦର ହୋଇଛେ, ଶଲା ଇ ପାଏନ୍ କେ ବୋ ସବ୍ ପୁରା ଫାରି ଦଉଛେ ଯେ ନାଇଁ କହନେ। ଦାଦା! କାଁ ହେଲା ବୋ? କାଁ କରୁଛୁ? ଏ, ବୋ, ହିରତାରା ଟିକେ ମାରି ଦଉଛେଁ। ଚାଲ ତ ଚାଲ, ମୁଇଁ ମୋର୍ ଫୋନ୍ ଟିକେ ଚାର୍ଜ କରିଦେବୁ। ହେଁ? ତୋର୍ ବାସନ୍ତୀ ବୋଉ ଘରଟା କାଁ ହେଲା ଯେ ଲାଇଟ୍ ନାଇଁ ଭେଲ୍? ନାଇଁ, ନାଇଁ। ତାକର୍ ଲାଇନ୍ ତ ଅଛେ ତାର୍ ଘରେ ଯେ, ତାକର୍ ବୋର୍ଡ ଖରାପ ଅଛେ ବୋ। ନାଇଲେ ମୁଇଁ ତାକର୍ ନାଇଁ କରସି, ତମର୍ ସୁଟ୍ଟି ପଟା କାଁ କରାଇତି ମୁଇଁ? ହେନ୍ତି କେଁ? ବୋର୍ଡ ଖରାପ ହେଇଯାଇଛେ। ଓହୋ। ଯା, ତୋର୍ ବୋଉ ଅଛନ୍ ଘରେ, କରବୁ ଏନ୍ତାଲ୍ ଯା। ଆମ୍ ବୋଉ ଅଛେ କରମି। ନାଇଁ ହୁରନ୍ ତ ଦାଦା। ନାଇଁ ହୁରନ୍ ମୁଁ, ଯା। ମୋର୍ ଦାଦା କହିଛନ୍ ବଲବୁ ଯା, କହିବୁ ଯା। ରାଷ୍ଟ୍ରପତି ଆଦେଶ ଦେଲା, ସରପଞ୍ଚ ମେମ୍ବର କାଁ କରବେ ନାଇଁ କେଁ? ହଏ, ଯା। ତୋର ଏନ୍ତା ଦାଦା ଭାଗ୍ୟରେ ଥିଲେ ମିଲେ, ବୁଝଲୁ କି ଦାଦା? ହଏ, ଯା, ଯା, ମୁଇଁ ଟିକେ କାମ। ଆଇସି ଦାଦା, ଏନ୍ତା ଚାର୍ଜ କରିବୁ, ହଏ, ଯା, ଯା। ୟାର ଗୋଟେ କଥା, ଇ ଛୁଆ ପିଲା ପଡ଼ିଗଲେନି ତ। ହଁ, ବୋ, ତୁଇ ତ ଚାର୍ଜ କରବୁ, ଛୁଆ ପିଲା କାଏ ପୁଚରୁଛୁ? ନାଇଁ ବୋଲେ ଅସୁବିଧା ତ ବୋଲେ କିଛି ନାଇଁ ଯେ, ଚାର୍ଜ ଲଗାଲା ସଙ୍ଗେ ଗେମ୍ ଖେଲଲେ ସଙ୍ଗେ ନି, ମୋର୍ ବ୍ୟାଟେରୀ ଡାଉନ୍ ହେଇଯିବା। ଓହୋ। ହଁ, ଠିକ୍ ଅଛି। ବହୁ, ଇ ଚାଲ କରମି, ଚାର୍ଜ ଟିକେ କରମି। Charge, charge. ହଁ, ଲ। ନେ, ନେ, କରିଦେ, କରିଦେ। ଲୋକ୍ କେନେ ଦେଖବା, ଲୋକ୍ ଦେଖିଲେ ଇଜ୍ଜତ ଯିବା ମୋର୍। ମଉକା ହେ ଗୋଟେ ପାଇଲି। ଟାଇଟ୍ କାଁଜେ ଦଉଛ? ଓ, ଟାଇଟ୍ ନାଇଁ ଦେବି, ଓ, ମୋର୍ ହାୱା ପବନ। ମା କସମ, ମଉକା। କେତେ ଗଲା ହୋ? 7 ମାନେ। ହେନ୍ତା କେଁ? କଥା ଗୋଟେ କହେମି ବୋଲୁଥିଲି। କହ। ଭଉଜ କେନ୍ତା ଅଛନ୍? ମୋର୍ କଥା ଛାଡ଼, ହେ ଆଡ଼େ ଦେଖ, ଗୁଠି ସମୁଛି। ଦେଖୁଁ କେନ୍ତା କରବା ଯେ। ଦେଖୁଁ। ଗୁଠି। ବହୁତ ଚାଲୁ ସମୁନି ପୁରା। ଆରେ, ଆମର ବାଡ଼ିରେ ଟିକେ କାମ ଅଛି, କରିଦେବ ଆର୍ ଯିବ। କାଁ କାମ ରେ? ହଁ, କାମ କରିଦେବି, ଚାଲୁ। ମା କସମ, ଗୁଡ ବି ମା। ହନୁମାନ। ଯଦି ବାହାରୁଛେ ବେଲେ ଭଲ୍ କଥା, ଯଦି 5-10 ମିନିଟ୍ ଲେଟ୍ ନେ ବାହାରବା ବେଲେ ତ କିଛି ରାସଲୀଲା ଚାଲୁଛେ। ଚାଲୁଛେ ଆକ୍ଚୁଆଲି। ରହ ଦେଖୁଁ। ବୋଉ ଦେଖା କେନ୍ତା କରବାଟା ଯେ। ଇ ଘାସ ଘୁସା ମାନେ ଟିକେ ସଫା କରିଦିଅ। ହଁ, ଠିକ୍ ଅଛେ। ଏଟା ମୁଇଁ ମୋବାଇଲ ଚାର୍ଜ କରି ଆଇଲି କି ଘାସ କାଟି ଆଇଲି? କାଣା କହିଲ? ନାଇଁ, କିଛି ନାଇଁ, ମୁଇଁ କମିଆ ପିଲା। ମତେ, ଓ, ଏଇଟା ଚାର୍ଜ ଦେବି। ଠିକ୍ ଅଛି, ଠିକ୍ ଅଛି। ଠିକ୍ ଅଛି, ଠିକ୍ ଅଛି। ତୁମର ଦଦା ତ ହୋ ଏତେ କଦିଆ ଯେ କିଛି କାମ ବି ନାଇଁ କରବାର। ତମେ ଟିକେ କରିଦିଅ। ବୋଉ ବୁଝିଲନି, କରବାତି ବୋଲି ଏକ ନମ୍ବର ନା। କାମ ବୋଲ ତ, ଏକ୍ସପର୍ଟ ପିଲାଟେ ମୁଇଁ, ପରିଶ୍ରମିକ ପିଲା। ଏ ସବୁ ଚାର୍ଜ ଦେବୁ ନା ଏଇଟା? ହଏ, ହଏ। ଏ ଦେବ ତ ଶାଗ ତୁନ ନା। ଆମର ବାଇନେ ତ କେତେ ଭେଣ୍ଡି ହେଇଛେ, ଖାଇବ ନି କା, କେତେ ଖାଇବ ଯେ? ଦେବ ବୋଲେ ନାଇଁ ଖେମ ବୋହୁ, ଆମେ ତ ଭୁକା କୁକୁର ଲେଖେ ବୁଲୁଛେ। ହେଇଗଲା। ମା କସମ, ଇ ବୋହୁ ଘରକେ ଚାର୍ଜ କରି ହେଲେ ଝାଲମୁଟ ବି ବାହାରି ଯିବ, ମୁଇଁ ନି ଜାନିଥି ବୁଆ। ନାଇଁ ତ ଟିକେ ଫସି ଯିମି ମୁଇଁ, କଲେଜ ଯିବାର। ଦେଖ, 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 ବୁଟି, ବୁଟି ଝାଲମୁଟ କୁରେଇ ହେଇକରି ବାହାରୁଛେ ଘର ଭିତରୁ। କାଁ କରିଥିଲା? ଇ କିଛି ଗୋଟେ ଗଡ଼ବଡ଼ ଅଛେ, ଯୁଁ, ସେ ଚୈତୁ ଦାକେ ଟିକେ କହିଦେମା। ବୁଟିକେ ପାନେକ୍ ଦେମା। ଚାଲ, ଚାଲ। ଚାଲ ଦେମା। ଚୈତୁ ଦା, ଓ ଚୈତୁ ଦା, ଚୈତୁ ଦା। କିଏ ବୋ? ଆସ, ଆସ। ହଁ, ଯାଉଛେ। କାଁ ହେଲା ବୋ, କହ। ହେ ବୋ, ହେ ବୁଟି ଚାଷ୍ କରି ଯାଇସି ବଏଲା, ଆରୁ ଇଟା କାଣ୍ଡ ମାଣ୍ଡ କରି ଦିଛେ। ଓଇ। ମୋର୍ କନିଆକେ ରଖେ ନି, ଆର୍ ହେ ବୁଟିକେ ଛାଡ଼େ ନି। ଚାଲ୍ ଯିମା। ଚାଲ୍ ଯିମା। ଚାଲ୍। ଝାଲମୁଢ଼ି ଖାଇସି। ଲୋକ୍ ଫେର୍ କାଁ କରେଇଛନ୍ ଏଇଟା? ନାଇଁ ରେ। କାଁ କରୁଛୁ ରେ? ମୁଇଁ କାଁ କଲି? ହେଁ? କାଁ କଲି ମୁଇଁ? କାଁ କରୁଛୁ କହ? କିଛି ନାଇଁ, ମୁଇଁ ତ ଗୋଟା ଚାର୍ଜ କଲି ଆରେ। ଏତେ ବେଲେ ତ ଚାର୍ଜ କରସନ୍ କେଁ? ମୋବାଇଲ ଲାଇନ୍ ନାଇଁ ତ ମୋବାଇଲ ଫୁଲ୍ ଚାର୍ଜ ଦେମି ନା ମୁଇଁ। କାଁ କରୁଛୁ? କିଛି ନାଇଁ, ଗୋଟା ଧୁଥିଲି ଦାଦା। କାଁ ହଉଛୁ ରେ? ଏ ଭଗବାନ ର। ହେଁ? ତୋର କନିଆକେ ଡାକ। ଏ ମାଇଝି ଆରେ। ରହ, ରହ, ରହ। କାଁ ଝଗଡ଼ା ଲାଗୁଛ ଏନ୍ତା କିନା? ରହ, ତୋକେ ବି ନି ଛାଡ଼େ। ଆସ, ଆସ। ବାବୁ କାଣା କରିଛନ୍ ଯେ ଦେଖେଇ ନି। ଏ, ଆରେ ତୁଇ ଏ ଗୁଠିଆ। ଏ ଆସ। ସୁଗା, ସୁଗା, ମତେ ନିନ୍ଦା କରୁଛେ, ରହ। ଦେଖେ, ଆମକୁ ଦେଖବା, କହିଦେ ଆମର। ତମେ ସହି ନାଇଁ ପାରୁଛ ବୋଧେ। ଦେଖ, ଆସ। ଏଇଟା କାଣା ଦେଖ, ଦେଖ, ବାବୁ କେତେ ସୁନ୍ଦର କାମ ମନ କରିଦେଇଛନ୍ ନା, ତମେ ତାଙ୍କେ ଧମକା ଚମକା କରୁଛ। ଓହୋ, ଇ ସବୁ କାମ କରିଦେଇଛନ୍ ବୋଲ। ଚାଲ୍, ଚାଲ୍, ଘରକେ ଚାଲ୍। ନିଜେ ସେ କିଛି କାମ ଧନ୍ଦା ନାଇଁ। ଖେତ୍କେ ଯାଇଥିଲି ମୁଇଁ ବି। ହଏ ବୋ ପିଲେ, ତମେ ଛୁଚା ଛୁଚା କାଁ ନିନ୍ଦା ଦଉଛ? ବିଚରା ତ ଆମର କେତେ କାମ କରିଦେଇଛେ, ତମେ ଜାନିଛ କେଁ? ହେଲେ ତମକେ ସବକେ ମାର ହେବା, ରହ। ଶଲା ଚୋର୍ ମାନେ। ଗୋଏକେ ବିନତି ବଣାବା କରୁଛ ନା ବୋ। ନିନ୍ଦା ନି କରବ। କି ତମେ ଦେଖ ଟିକେ ପାଖକେ। ଭାଇ, କମେଡି ଦେଖି ଗୋଟେ ଗୋଟେ ଶିଖଲ କି ନି? ଯାକେ ଦୁଇ ଆଁଖେ ଦେଖବ, ଦୁଇ କାନେ ଶୁନବ, ଆର୍ ନିନ୍ଦା କରବ। ନାଇଁ ହେଲେ ତମକେ ମାର ହେବା।